ଦେଖୁନ୍ ଇଟା ମୁଇଁ କାଏଁ ତରକାରୀ ରାନ୍ଧିଛେଁ ଯେ। ଇଟା ଦେଖୁନ୍, ଲାଲ୍ ଚନା ବତୁରେଇଥିଲି ସକାଳୁ, ଇଟା ଲଞ୍ଚ ଲାଗି ପ୍ରିପାରେସନ୍ କରୁଛେଁ। ଇଟା ସକାଳୁ ବତୁରେଇଥିଲି, ଆଳୁ ତିନିଟା ଦେଇକି ଇଟା ସିଝେଇ ଦଉଛେଁ। ଆଉ ଚାରିଟା ପାଞ୍ଚଟା ସିଟି ଦେଇଦେମି। ଗୁଟେ ଯୁଡ଼େ ଦେଲେ ବି ହେସି, କିନ୍ତୁ ଚାର୍ ପାଞ୍ଚଟା ଦେମି। ଆଜି ମତେ କହେଲେ ଯେ ଆଉ ରୁଟି, ବର୍ଷା ବହୁତ ହଉଛେ କି ନାଇଁ, ଭାତ ନାଇଁ କର, ରୁଟି କର ବୋଲିଛନ୍, ହେଥିଲାଗି ଇଟା ଆରମ୍ଭ କରିଛେଁ। ଦେଖୁନ୍, ହେଟା ଅଦା, ଲେସୁନ୍, ପିଆଜ ବାଟି ଦେଇଛେଁ, ପିଆଜ ଟିକେ କାଟିକି ରଖିଛେଁ, ପାତଲ୍ଘଣ୍ଟା ସବୁ କାଟି କୁଟାକି ରଖିଦେଇଛେଁ। ଦେଖୁନ୍, ଏଇଟା ଚାରିଟା ସିଟି ମରେଇଦେଲି ଏକା ସାଙ୍ଗେ ଆଉ ବନ୍ଦ କରି ଥୋଇ ଦେଇଥିଲି। ଆଉ ଇଆଡ଼େ ଅଟା ସାନଲି, ଇଆଡ଼େ ମସଲା ମସଲି ବାଟିକି ତାପରେ ଧରିକିରି ଆଇଲି। ଦେଖୁନ୍, ଏଇଟା ସକାଳେ ଛାଣିଥିଲି ଯେ ଏଇଟା କଢ଼େଇଟା ଥିଲା, ଏଇଥିନ ତେଲ ଅଲଗେଇଦେଲି ଆଉ ଏଇଥି ବସେଇ ଦଉଛେଁ ତରକାରୀଟା। ଏଇଟା ପିଆଜକେ ଆଗ ଟିକେ ଭାଜିଦେମି, ଆଉ ତାପରେ ଟିକେ ଭାଜି ହେଇଗଲେ ତାପରେ ସବୁ ମସଲା ଯାକ ଦେମି। ହେ ଗୁଟେଥି ସବୁ ଦେଇ ଦେଇଛେଁ। ଦେଖୁନ୍, ଲୁଣ, ହଲ୍ଦି, ମସଲା, ତରକାରୀ ମସଲା ଦେଇଛେଁ, ଯେନ୍ଟା ମୁଇଁ ଘରେ ବନାସି, ହେଟାକେ ଦେଇଛେଁ। ଆଉ ଗରମ ମସଲା ଟିକେ ଖାଲି ବାହାର କରି ରଖିଛେଁ, ହେଟା ଆଉ ଥରେ ଦେମି। ଆଉ କସ୍ତୁରୀ ମେଥି ଟିକେ ହେଟା ତଳେ ଗରମ କରିଦେଇଛେଁ, ଟିକେ ଗୁଣ୍ଡ କରିକି ଦେଲେ ଭଲ୍ ହେସି। ଇଟା ଦେଖୁନ୍, ତାର୍ ମେନ୍ ଲାଲ୍ ଚଣା ଟିକେ ଛଡ଼ା ଛଡ଼ା ହେସି କି ନାଇଁ, ହେଲେ ମୁଇଁ ଇଟା କାଁ କରସି, ଟିକେ ଇଟା ଚିଟକି ଦେଇଥିସି ଆଉ ସନ୍ଥିଲା ବେଳେ ପକେଇଦେସି ତାକେ, ହେଲେ ପୁରା ବହଳିଆ ହେଇକିରି ହେସି, ପୁରା ଜଣା ନାଇଁ ପଡ଼େ ଯେ। ଲାଲ୍ ଚଣା ଯେନ୍ତା କି ରାନ୍ଧଲେ ବି ଛଡ଼ା ଛଡ଼ା ହେଇଯାଏସି। ଝୋଲ୍ କଲେ ମୁଟେ ଭଲ୍ ନାଇଁ ଲାଗେ, ସନ୍ତୁଳା କଲେ ଖାଲି ଭଲ୍ ଲାଗ୍ସି। ହେଥିର୍ଲାଗି ରୁଟିରେ କେନ୍ତା କି ପୁରା ସନ୍ତୁଳାଟା ରୁଟିରେ ଖାଇ ନାଇଁ ହୁଏ ବୋଇଲି ଆଉ ଏନ୍ତା କରି କରସି। ମୁଇଁ ଏନ୍ତା କରସି ପ୍ରାୟ ରୁଟି କଲେ, ଆଉ ଭାତେ ତ ଖାଇ ଯାଏସି ପାଏନ୍ ନାଇଁ କଲେ ଭି। ଦେଖୁନ୍, ଇଟା ଆଉ କସ୍ତୁରୀ ମେଥି ଦେଇଦେଲି, ଆଉ ଆଳୁ ବି ଅଛେ, ଆଳୁ ବି ଟିକେ ଛୋଟ୍ ଛୋଟ୍ କରିଦେମି। କିନ୍ତୁ ମେନ୍ ହଉଛେ, ବହୁତ୍ ଜଣ୍ ବେସନ୍ ଦେସନ୍, ମୁଇଁ ବେସନ୍ ନାଇଁ ଦିଏଁ, ହେଇ ଚନାକେ ହିଁ ଚିଟକିକି ଦେଇଦେସି ଟିକେ ଯାକ, ବେଲେ ଝୋଲ୍ଟା ପୁରା ବହଳିଆ ହେଇଯାଏସି। ଏଟା ଗରମ ମସଲା ଦେଇଦେଲି। ଆମର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ମୋର୍ ରନ୍ଧା ବଢ଼ା କେନ୍ତା ଲାଗୁଛେ ଯେ କମେଣ୍ଟରେ ଲେଖା କରବେ। ଫେସବୁକ୍ରେ ଯେନ୍ମାନେ ଦେଖୁଛନ୍, ଲାଇକ୍ କମେଣ୍ଟ କରବେ। ଦେଖୁନ୍, ତରକାରୀଟା କେତେ ବହଳିଆ ହେବା ଯେ ଦେଖବେ। ଦେଖୁନ୍, ଇଟା ଏତେ ବେଳୁ ଜଣା ପଡ଼ିଯାଉଛେ। ଆଉ ଟିକେ ପାଣି ଦେମି, ମସଲା ଟିକେ ନାଇଁ ଫୁଟଲେ, ତାର୍ ଗନ୍ଧ ନାଇଁ ଗଲେ କେନ୍ତା ହେବା? ପାଣି ଦେବାରଟା ନାଇଁ ଦେଖେନୁ, ପାଣି ଦେଇଦେଇଛି ଆଉ ଏଇଟା ଫୁଟିଗଲା। ଗରମ ପାଣି କରିଥିଲି, ଗରମ ପାଣି ଟିକେ କରିକି ଥୋଇଥିଲି, ସାଙ୍ଗେ ସାଙ୍ଗେ ଥିଲେ ଫୁଟିଗଲା। ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଆଉ ଟିକେ ଥଣ୍ଡା ହେଇଗଲେ ତ ଆହୁରି ବଢ଼ିଆ ଦିଶବା। ଦେଖୁନ୍ ଏଇଟା। ଆଉ କଞ୍ଚା ମିର୍ଚା ଯୁଡ଼େଇ ଦେଇଛି, ଭଲ୍ ଲାଗ୍ସି କଞ୍ଚା ମିର୍ଚା ଉପରେ ପକେଇକରି ଚିଟକି ଚିଟକାକି ଖାଇଲେ। ଯେନ୍ମାନେ ରାଗ ଖାଏସନ୍, ମତେ ଭଲ୍ ଲାଗ୍ସି ଏନ୍ତା କଞ୍ଚା ମିର୍ଚା ଦେଇଥିଲେ। ଦେଖୁନ୍, ଏଇଟା କେତେ ବଢ଼ିଆ ହେଇଯାଇଛେ ଯେ। ଏନ୍ତା କରିକି ଖାଇ ଦେଖବେ, କେନ୍ତା ଲାଗୁଛେ କମେଣ୍ଟ କରବେ। ଏଇଟା ଆସିଥିଲେ ନ, ରୁଟି କଲି, ଆଉ ଏଇଟା ବାଢ଼ି ଦଉଛେଁ, ଖାଇବାକୁ ଦଉଛେଁ ଏଇଟା।